ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭିଡିଓକେ। ଆଜି ଆସିଛେଁ ପୁରା ସମ୍ବଲପୁରୀ ଭୁଆସେନ୍ ହେଇକିନା ଆପଣଙ୍କୁ ଗୁଟେ ବହୁତ ବଢ଼ିଆ ଖୁସି ଖବର ଦେବାର୍ ଲାଗି। ଯେନ୍ ମାନେ ମତେ ବହୁତ ପସନ୍ଦ କରସନ୍, ସେମାନେ ବି ମୋର୍ ଇ ଖୁସିରେ ବହୁତ ଖୁସ୍ ହେବେ, ହେଟା ମୁଇଁ ବହୁତ ଭଲସେ ଜାନିଛେଁ। ଆଗକେ ବଢ଼ବାର୍ ଆଗରୁ ମୋର୍ ଭିଡିଓକେ ଲାଇକ୍ଟେ କରିଦେବେ, ସବସ୍କ୍ରାଇବ୍ କରିଦେବେ, ଆଉ ସବୁ ଭିଡିଓର ଲେଟେଷ୍ଟ ଅପଡେଟ୍ ପାଇବାର୍ ଲାଗି ଇନ ଅଲ୍ରେ କ୍ଲିକ୍ କରିଦେବେ। ତ ପହେଲା ବତେଇ ଦେସି ସେ ଗୁଡ୍ ନ୍ୟୁଜ୍ଟା କାଣା। ସେ ଗୁଡ୍ ନ୍ୟୁଜ୍ ହଉଛେ, ମୋର୍ ଚ୍ୟାନେଲରେ ମନିଟାଇଜେସନ୍ ଅନ୍ ହେଇଗଲା। ମନିଟାଇଜେସନ୍ ବେଲେ ହଉଛେ ମୋର୍ ଚ୍ୟାନେଲରୁ ଥୁଡ଼େ ଥୁଡ଼େ ଇନକମ୍ ଏତକର୍ ଆସବାରଟା ଷ୍ଟାର୍ଟ ହେଇଗଲାନ। ଯେନ୍ ମାନଙ୍କର ବି ଆଇଡିଆ ଅଛେ, ଜାନି ପାରୁଥିବେ, ମୋର୍ ଭିଡିଓ ଦେଖବାର ଆଗରୁ କି ମଝିରେ ଏଡ୍ ମାନେ ଚାଲୁଥିବା, ଆଡଭର୍ଟାଇଜମେଣ୍ଟ ମାନେ, ସେଥିରୁ ଗୁଟେ ୟୁଟ୍ୟୁବରକେ କମାନି ହେସି। ଆଉ ସେଟା ଷ୍ଟାର୍ଟ ହେଇଗଲାନ। ବହୁତ ଅଧିକା ହେନ୍ତା କିଛି ନାଇଁ ହୁଏ, ବହୁତ କମ୍ ହେସି, ପଇସେ ଦୁଇ ପଇସା। ଆଉ ସେ ପଇସେ ଦୁଇ ପଇସା ମିଶିକିନା ବହୁତ ହେସି। ଆଉ ଯେତେବେଲେ ବହୁତ ହେସି, ୟୁଟ୍ୟୁବ ଆମକୁ ପଠାସି। ତ ଇ ଜିନିଷ ହେବାର୍ ଲାଗି ୟୁଟ୍ୟୁବ ଗୁଟେ ଟାର୍ଗେଟଟେ ଦେଇଥିସି, ସେଟା ହଉଛେ 1000 ଲୋକ୍ ଆମକୁ ସବସ୍କ୍ରାଇବ କରିଥିବାର କଥା ଆଉ 4000 ଘଣ୍ଟା ୱାଚ୍ ଟାଇମ୍ ହେଇଥିବାର କଥା। ତ ମୁଇଁ କିଛିଟା ଜର୍ଣ୍ଣି ମୋର୍ ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଆଜି ଚାହୁଁଛେଁ। ମୁଇଁ ୟୁଟ୍ୟୁବ ଚ୍ୟାନେଲଟା ମୋର୍ ଖୁଲିଥିଲି 2018ରେ, ବାକି କର୍ମି, ଆଜି କର୍ମି, କାଲି କର୍ମି, ହଁ, କାଲି ପକ୍କା କର୍ମି, ପରଦିନ ତ ଫିକ୍ସ କର୍ମି, ଏନ୍ତା କରି କରି ମୋର୍ ଦିନ କାଲ ସବୁ ବିତିଗଲା। ଆଉ ଲାଷ୍ଟ 2019 ନଭେମ୍ବର 13ରେ ମୁଇଁ ମୋର୍ ପହଲା ଭିଡିଓ ଅପଲୋଡ କରିଥିଲି, ମାନେ ପ୍ରଫେସନାଲି ଭିଡିଓ ଅପଲୋଡ କରିଥିଲି, ଯେନ୍ଟା କି ଥିଲା ଆମର୍ ଘରର୍ ଛାଡ଼ଖାଇ ଭୁଜିର କିଛି କ୍ଲିପ୍, କିଛି ରନ୍ଧା ବଢ଼ା ମୁଇଁ କରିଥିଲି ସେ ଜାଗାରେ। ଆଉ ସେଟା ଧୀରେ ଧୀରେ ଲୋକକୁ ପସନ୍ଦ ଆସି ବସଲା, ସେଥିରେ ଦୁଇ ତିନିଟା ସବସ୍କ୍ରାଇବର ବଢ଼ଲେ, ତ ମତେ ଲାଗଲା କି ଯେତେ ଭିଡିଓ ମୁଇଁ ବନାତେ ଯିମି, ଲୋକ୍ ଆସତେ ଯିବେ। ତ ଏନ୍ତା କରି ମୁଇଁ ରେଗୁଲାର ବେସିସ୍ରେ ମୋର୍ ଖାନା ଦେଲି, ଟିକେ ଟିକେ ବ୍ଲଗିଂ କରିକିନା, ଏକବାରେ ଟିକେ ଯେନ୍କେ ବୁଲି ଗଲି ଦେଖାଲି। ତ ମଝିରେ ଫିଡବ୍ୟାକ୍ ମାନେ ଆସି ବସଲା, ଯେତେବେଲେ ସବୁଆଡ଼େ ଭିଡିଓ ମାନେ ଘରର ଲୋକ୍ କେତେ ଜଣ କହିଲେ କି ଭାଷଣବାଜି ଭଲ୍ ନାଇଁ ଲାଗବାର୍, କଥାବାର୍ତ୍ତା ଶୁନବାକେ ଭଲ୍ ନାଇଁ ଲାଗବାର୍, ଆଉ ବେଶୀ ଭଲ୍ ଲାଗୁଛେ ତ ଖାନା ପିନା ତାର ବହୁତ ଭଲ୍ ରାନ୍ଧସି, ସେଟା ଖାଲି ଦେଖଉ। ତ ମୁଇଁ ମଝିରେ କାଁ କଲି, ପୁରା ମୋର୍ ବ୍ଲଗିଂ ପାର୍ଟଟା ସ୍କିପ୍ କରିଦେଲି, ଆଉ ଖାଲି ମାନେ କିଛି ନାଇଁ, ଖାଲି କଂସା ବାସନ ଦେଖେଇକିନା ମୋର୍ ରନ୍ଧାରେ କନସେନ୍ଟ୍ରେଟ୍ କଲି। କାଣା ହେଲା ଜାନିଛନ୍? ଆଜି ତକ୍ ବି, ଆଜି ଡେଟ୍ରେ ମୋର୍ ସବୁ ଭିଡିଓ ମାନେ 1000 ଉପରେ ଯାଉଛେ, ବଟ୍ ସେ ଖାନା ଭିଡିଓ ମାନେ ନା 100 ଡେଗେଇ ନି ପାରବାର୍। ତ ମନ୍ ଖଟା ହେଇଗଲା। ମୁଇଁ ଦେଖଲି, ଯେନ୍ଥିରେ ମୁଇଁ ଟିକେ କଥାବାର୍ତ୍ତା ହଉଛେଁ, ଇଣ୍ଟରାକ୍ଟ କରୁଛେଁ, ଆଉ ଖାନା ପିନା ଦଉଛେଁ, ସେ ଭିଡିଓ ମାନେ ଲୋକ୍ ବହୁତ ପସନ୍ଦ କରୁଛନ୍। ତ ମୁଇଁ ବୋଇଲି, ମୁଇଁ ହେନ୍ତା ଟାଇପ୍ର ହିଁ ଭିଡିଓ ବନାମି, ଆଉ ସେଥିରେ ଟିକେ ନୂଆ କିଛି କରବାକେ ଟ୍ରାଏ କରମି। ତ ହେନ୍ତା ଭିଡିଓ ମାନେ ମୋର୍ ବହୁତ ପସନ୍ଦ କଲେ ଲୋକ୍, ଦେଖିଲେ 300-400 ଭ୍ୟୁ ହେଇ ବସଲା, ସମସ୍ତଙ୍କୁ ବହୁତ ପସନ୍ଦ ଆସଲା। ତ ମତେ ବି ଏନକରେଜମେଣ୍ଟ ବଢ଼ଲା। ଆପେ ଆପେ ବିନା କେହି ପ୍ରମୋଟ କରି, ବିନା କେହେସି ନ ଦେଇକିନା ମୁଇଁ ଖାଲି ଗୁଟେ ଜିନିଷ କରୁଥିଲି, ସବୁଦିନ ଭିଡିଓ ମୋର୍ ଫେସବୁକରେ ଛାଡୁଥିଲି ଆଉ ଇନଷ୍ଟାଗ୍ରାମ ଆକାଉଣ୍ଟଟେ ବନାଲି, ସେଥି ଛାଡୁଥିଲି, ଆଉ ତାରନୁ ଅଧିକା କିଛି ନାଇଁ କରୁଥାଇ। ପହଲା ପହଲା ଲାଗେ କି କିଏ ଗୁଟେ ପ୍ରମୋଟ କରିଦେତା, ରାତି ରାତି ମୁଇଁ ବଡ଼ ଲୋକ୍ ହେଇଯାତି, ବଟ୍ ପଛେ ପଛେ ଦେଖଲି କି ପ୍ରମୋସନରେ କିଛି ବି ନାଇଁ ନା। ମୋର୍ ଗୁଟେ ହମ୍ବୁଲ ରିକ୍ୱେଷ୍ଟ ନୂଆ ୟୁଟ୍ୟୁବର ମାନଙ୍କୁ, ତମେ ନାଇଁ ଭାବ କି କେହି ବି ଗୁଟେ ଫେମସ ୟୁଟ୍ୟୁବରଟେ ତମକୁ ଯଦି ପ୍ରମୋଟ କରିଦଉଛେ, ତମେ ସକ୍ସେସ ପାଇଯିବ। ମୁଇଁ ଗୁଟେ ପ୍ରାକ୍ଟିକାଲ ଆଉ ରିଏଲ ଲାଇଫ ଏକ୍ଜାମ୍ପଲ ତମକୁ ଦଉଛେ। ମୁଇଁ ଗୁଟେ ଦୁକାନକେ ତମକୁ ଯିବ ବୋଇଲି, ମୁଇଁ ଗୁଟେ ଦୁକାନୁ ସମ୍ବଲପୁରୀ ଡ୍ରେସ କି ଶାଢ଼ୀ ଯାହା ବି ଘିନସି, ମୁଇଁ କହିଲି ତମେ ବି ସେ ଦୁକାନକେ ଯିବ। ତମେ ଗଲ, ବହୁତଟେ ଫ୍ୟାକ୍ଟର ରହେବା। ତମକୁ ସେ ଦୁକାନ ବାଲାର ମୁହଁ ପସନ୍ଦ ନାଇଁ ଆସେ, ତମେ ନାଇଁ ଯାଅ। ତାର କଥାବାର୍ତ୍ତା ପସନ୍ଦ ନାଇଁ ଆସେ, ତମେ ନାଇଁ ଯାଅ। ସେ ଯେନ୍ ଲୋକାଲିଟିରେ କରିଛେ, ସେନ ମେବି ତମର କେନ୍ ରିଲେଟିଭ ଅଛନ୍ ତ କି କିଏ ଅଛନ୍, ତମକୁ ସେ ଲୋକାଲିଟିକେ ଯିବାକେ ପସନ୍ଦ ନାଇଁ ଲାଗେ, ତମେ ନାଇଁ ଯାଅ। ବହୁତଟେ ଫ୍ୟାକ୍ଟର ଅଛେ, ମେବି, ହେଲା, ଯାଇ ବି ପାରନ୍, ନାଇଁ ବି ଯାଇ ପାରନ୍। ତ ଇଟା ହେସି କଥା। ତ ମୁଇଁ ଯଦି ଜଣକୁ ପ୍ରମୋଟ କରି ଦଉଛେଁ, ତ ମୋର୍ ଭ୍ୟୁଅର ମାନେ ତାଙ୍କୁ ପସନ୍ଦ କରବେ ବୋଲି ନାଇଁ ସେ, ହେଲା। ତ ଇ ଜିନିଷଟା ହେଇଯାଏସି। ତ ନିଜେ ନିଜର, ମାନେ ମୁଇଁ କହୁଛେଁ, ଡେଲି ଭିଡିଓ ଅପଲୋଡ କରବେ, ସେଟା ଦୁନିଆ ଉଲ୍ଟି ଯାଉ। ଯଦି କିଛି ବହୁତ ବଡ଼ ପ୍ରୋବ୍ଲେମ ଅଛେ, ଦିନେ ଦୁଇ ଦିନ ଗ୍ୟାପରେ କରୁନ୍, ବଟ୍ ଡେଲି ଭିଡିଓ ଅପଲୋଡ କରବେ, 100ରୁ 130 ତକ୍, ଯେତେବେଲେ ତକ୍ ଭିଡିଓ ହେଇଯିବା ନା, ସେତେବେଲେ ତକ୍ ସିଓର ସବସ୍କ୍ରାଇବର ପଲେଇ ଆଇବେ। ଅର୍ଗାନିକ ସବସ୍କ୍ରାଇବର ଯେନ୍ଟା କହେସନ୍, ଯେନ୍ ମାନେ ନ୍ୟାଚୁରାଲି ଆମକୁ, ଆମର୍ ଥମ୍ବନେଲ୍ ଦେଖିକିନା ଆମକୁ ପସନ୍ଦ କରିକରି ଆସିଛନ୍। ଆଉ ସେ ଭ୍ୟୁଅର ମାନେ ନା ଆମର୍ ସାଙ୍ଗେ ଲାଇଫ ଲଙ୍ଗ ରହେସନ୍, ନା ତ କାର୍ନୁ ଆନଲାଟା। କାର୍ନୁ ଆନଲାଟା ନା ଆମକୁ କମ୍ପାରିଜନ କରବେ, ଜାନ୍ନୁ ଆସିଛନ୍। ତ ହେଥିର୍ ଲାଗି ନିଜର ହିସାବେ ଭିଡିଓ ବନଉନ୍। ହଁ, କିଛି ବି, ମାନେ ପ୍ରାକ୍ଟିକାଲି କିଛି ବି ୟୁଟ୍ୟୁବରେ ଜାନି ନାଇଁ ହେବାର୍, କିଛି ନାଇଁ ହେବାର୍, ତ ଅଲଗା ୟୁଟ୍ୟୁବର ମାନଙ୍କରନୁ ଆମେ ହେଲ୍ପ ମାଗି ପାରମା। ସେମାନେ ଯେନ୍ ମାନେ ଇ ଷ୍ଟେଜ, ମାନେ ଯେନ୍ତା ମନିଟାଇଜେସନ ବେଲେ ମତେ ଇନଷ୍ଟାରେ ହେଲ୍ପ କରିଥିଲେ ପ୍ରଶାନ୍ତନୁ ବ୍ଲଗ। କେତେଟା ଜିନିଷ ଯେତେବେଳେ ମୁଁ କନଫ୍ୟୁଜ ହଉଥିଲି, ଟିକେ ମତେ ଡାଉଟ ରହିଯାଉଥିଲା, ଗୁଟେ ଦୁଇଟା ଜିନିଷ ମୁଇଁ ତାଙ୍କୁ ପଚରେଇଛେଁ, ଆଉ ସେ ମତେ ବହୁତ ବଢିଆ ଆକାରେ ବତେଇ ବି ଦେଇଛନ୍। ତ ଏନ୍ତା ମତେ ବି ଯଦି ପଚରାବେ, ମୁଇଁ ବି ବତେଇ ଦେଇ ପାରମି। ବଟ୍ ଆଭଏଡ କରୁନ୍, ହେଲା, କି କିଏ ଗୁଟେ ପ୍ରମୋଟ କରିଦଉ ଆଉ ଯେ ମୋର୍ ଚ୍ୟାନେଲ ଚଲି ଯାଉ, ହେଥିରେ କିଛି ବି ଫାଇଦା ନାଇଁ ହୁଏ। ଏଇଟା ଲଙ୍ଗ ରନରେ ନା କିଛି ବି ଫାଇଦା ନାଇଁ ହୁଏ। ତ ଏତ୍କି ଜିନିଷ ମୁଇଁ ବତାମି ବୋଲୁଥିଲି। ବହୁତ ଖୁସି ଲାଗଲା, ଆପଣମାନଙ୍କର ଲାଗି ଏକା ହେଲା। ମୁଇଁ ପରିଶ୍ରମ କଲି, ଆପଣ ପସନ୍ଦ କଲେ ସେ ପରିଶ୍ରମ, ସୋ that YouTube ମତେ ଏଡ଼େ ବଡ଼ ଜାଗାରେ ଆନିକିନା ରଖଲା। ତ ମନିଟାଇଜେସନ ଅନ୍ ହେବାର ଖୁସିରେ ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ ମିଠା ରେସିପି ଆନିଛେଁ, ସେଟା ହଉଛେ ରସମଲେଇ। ଆଉ ତାର ରେସିପି ପୁରା ଡିଟେଲରେ ଆପଣମାନଙ୍କର ସାଙ୍ଗେ ସେୟାର କରମି। ହୋପ୍ ଆପଣଙ୍କୁ ସେ ରେସିପିଟା ଭଲ୍ ଲାଗବା। ଯଦି ଘରେ ବନାବେ, ପ୍ଲିଜ ମତେ ମୋର୍ ଇନଷ୍ଟାରେ ଫଟୋ ପଠାବେ ବନାଲି ବୋଲିକରି। ଆଉ ମତେ ଏତେ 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 ସପୋର୍ଟ କଲେ, ସେଥିର୍ ଲାଗି ଧନ୍ୟବାଦ। ବହୁତ କମ୍ ୱାର୍ଡ ହେଇଯିବା, ବହୁତ ବହୁତ, ମାନେ ମନ ଭିତରୁ କହୁଛେଁ, କାରଣ ବହୁତ ଡିମୋଟିଭେଟ କରିଥିଲେ କେତେ ଜଣ, ଆଉ ବହୁତ କଥା ବି ହେଇଥିଲା, ବହୁତ ଜିନିଷ ହେସି ବି। ଯେନ୍ ମାନେ ୟୁଟ୍ୟୁବର ଆନ୍, ସେମାନେ ବହୁତ ଭଲସେ ବୁଝିଥିବେ, କାରଣ ସେମାନେ ବି ଇ ଷ୍ଟେଜରୁ ଗତି କରିଥିବେ। ବହୁତ ଜିନିଷ ହେସି ଆମର ୟୁଟ୍ୟୁବର ଲାଇଫରେ, ଆଉ that two ଆମର ଗୁଟେ ଘରର ବୋହୂ, ହେଟା ଆମର ଲାଗି ସବକନୁ ବଡ଼, ଯେତେ ବଡ଼ ପ୍ଲସ୍ ପଏଣ୍ଟ ଆମେ ଗୁଟେ ଘରର ବୋହୂ, ଏଜ୍ ଏ ୟୁଟ୍ୟୁବର ସେତେ ମାଇନସ୍ ପଏଣ୍ଟ। ସେଟାକେ ନେଇକିନା ବହୁତ କ୍ରିଟିସିଜମ ହେସି। ତ ଆମକୁ କାହାରିର କଥା ଶୁନବାର ନାଇଁନ। ଯଦି ଘରର ଲୋକ, ନିଜର ଶାଶୁ ଶ୍ୱଶୁର ଆଉ ନିଜର ହଜବେଣ୍ଡ ଖାଲି ସପୋର୍ଟ କରୁଛନ୍, ତ ଆଗକେ ବଢି ଯାଉନ୍, କାହାରିର କଥା ଶୁନବାର ନାଇଁନ। କାରଣ ଯେତେବେଲେ ଅସୁବିଧା ପଡ଼ସି, କେହି ପଚରେ ନାଇଁ ଆସନ୍, ଆର୍ ସୁବିଧା ବେଲେ ସମସ୍ତେ ହସି ହସି ଆସନ୍। ସେ ଅସୁବିଧାକେ ଫେସ୍ କରୁନ୍ ଆଉ ସୁବିଧା ନିକେ ପହଞ୍ଚି ଯାଉନ୍। ତ ଚାଲୁନ୍, ଏହାଦେ ପହଞ୍ଚି ଯିମା କିଚେନକେ ଆଉ ଷ୍ଟାର୍ଟ କର୍ମା ଆମର୍ ରସମଲେଇର ରେସିପି। ଏଟା ଶାଢ଼ୀ ପିନ୍ଧିକିରି ନାଇଁ ବନେ, ମୁଇଁ କାଲି ବନେଇଛେ, ତାର ରେସିପିଟା ଦେଖଉଛେ, ଆପଣ ଏନ୍ଜୟ କରବେ। ତ କାଲି କିଚେନକେ ଯାଇଥିଲି, ହେତେ ଆପଣଙ୍କୁ ନେଇକି ଯାଉଛେ ଭିଡିଓରେ। ତ ମୁଲୁ ଶେଷ ମୋର୍ ଭିଡିଓ ଦେଖବେ, ପସନ୍ଦ ଆସବା ବେଲେ ଲାଇକଟେ କରିଦେବେ, ଯେନ୍ ମାନେ ବି ନୂଆ ଆସିଛନ୍ ପ୍ଲିଜ ସବସ୍କ୍ରାଇବ କରିଦେବେ। ଆଉ ମୁଇଁ ଚାଲଲି, ଆପଣ ଯାଉନ୍ କିଚେନର ଭିଡିଓ ଦେଖି। ତ ଚାଲୁନ୍ ଷ୍ଟାର୍ଟ କର୍ମା ରସମଲେଇର ରେସିପି। ଗ୍ୟାସଟା ଅନ୍ କରିଦଉଛେଁ, ଆଉ ଇତାର ଉପରେ ଇଟା ଗୁଟେ ନନଷ୍ଟିକ୍‌ର ବର୍ତନ ନେଇଯାଇଛେଁ। ପହେଲା ଆମକୁ ଛିଡ଼ାବାର୍ ପଡ଼ବା ଛେନା, ଆଉ ଛେନା ଛିଡ଼ାବାର୍ ଲାଗି ମୁଇଁ ଇଟା 2 ଲିଟର ଗୁରସ୍ ନେଇଯାଇଛେଁ। ଇଟାକେ ପହେଲା ଟିକେ ଉଷୁମ କରିଦମା, ମାନେ ଟିକେ ଜଷ୍ଟ ଏନ୍ତା ଖୋଲୋ ଖୋଲୋ ଫୁଟାବାର୍ ଆମକୁ ନାଇଁନ ଷ୍ଟାର୍ଟିଂରୁ। ଟିକେ ଉଷୁମ ହେଲା ପରେ ଇଥିରେ କାଣା କରବାର୍ ଅଛେ, ଭିନେଗାର ଦେଇଦେବାର୍ ଅଛେ। ଭିନେଗାର ଦେଲେ କାଁ ହେବା, ଆମର୍ କ୍ଷୀରଟା ଛିଡ଼ି ଯିବା। ଆପଣଙ୍କର ପାଖେ ଯଦି ଭିନେଗାର ନାଇଁନ, ତ ଆପଣ ସେ ଜାଗାରେ ଲେମ୍ବୁ ବି ୟୁଜ୍ କରିପାରବେ। ମୁଇଁ ଇଟା 2 ଲିଟର କ୍ଷୀରରେ ପ୍ରାୟ ବଡ଼ ଠିପି, ମାନେ ତାର୍ ଯେନ୍ ଠିପି ଅଛେ, ସେଥିରେ ପୁରା ପେକ୍ ଦୁଇ ଠିପି ଭିନେଗାର ପକେଇ ଦେଇଛେଁ। ଆଉ ଯେ ଫୁଟାବାର୍, ହାଇର ଫ୍ଲେମ୍‌ରେ ଏକା ଫୁଟାବାର୍ ଷ୍ଟାର୍ଟ କରିଦେଇଛେଁ। ଦେଖୁନ୍, କ୍ଷୀର ଛିଡ଼ି ଗଲାନ। ଏଟା ଆଉ ଟିକେ ଭଲସେ ଫୁଟଲା ପରେ ପୁରା ପାଣି ଅଲଗା ଆଉ ଛେନା ଅଲଗା ହେଇଯିବା। ଦେଖିପାରୁଥିବେ, ପୁରା ଛେନା ମାନେ ଭାସଲାନ ଆଉ ପାଣି ବି ଅଲଗା ହେଇସାରଲାନ। ତ ଏବେ କାଁ କର୍ମା, ଗ୍ୟାସଟାକେ ବନ୍ଦ କରିଦମା। ଆଉ ଇଟା ଦେଖିପାରୁଥିବେ, ଗୁଟେ ଜାଲି ଉପରେ ମୁଇଁ ଗୁଟେ କଟନ୍ କପଡ଼ା ରଖିଛେଁ। ଆଉ ଇଥିରେ କାଁ କର୍ମା, ଆମେ ଆମର୍ ଛେନା ତକ ଛାନିଦେମା। ଇତାର୍ ତଲେ ମୁଇଁ ଆଉ ଗୁଟେ ବଡ଼ ଗଞ୍ଜଟେ ନେଇଛେଁ, ଯେନ୍ଥିରେ କି ଛେନା ପାଣି ଆମର୍ ରହିଯିବା। ଆଉ ଛେନା ପାଣିରେ ଦହି ମିଶେଇକିନା ଛେନା ପାଣିକେ ଆମେ ମହି ଆକାରରେ ୟୁଜ୍ କରିପାରମା। ସେଟା ଅଲଗା ପ୍ରୋସିଜର୍, ସେଟା ଆଉ କେଭେ ବତାମି। ପହେଲା ଆମେ ଛେନାଟା କାଢ଼ି ଦଉଁ। ଦେଖୁନ୍, ଏବେ ଇଥିରର୍ ପାଣିଟା ମୁଇଁ ଥିପେଇ ଦଉଛେଁ। ଏଇଟା ବହୁତ ହି ଗରମ ଅଛେ, ତ ମତେ ବି ଟିକେ କଲା ବେଲେ ଅସୁବିଧା ହଉଛେ। ଏନ୍ତା ଚାମଚରେ ପ୍ରେସ୍ କରିକରି ତାକେ ପୁରା ସୁଖା କରିଦେବେ। ଯଦି ନାଇଁ କରିପାରୁଛନ୍ ବିଲକୁଲ, ଇଥିରେ ଆଉ ଥରେ ଥଣ୍ଡା ପାଣି ଦେଇଦେବେ। ବାକି ସୋର୍ ରଖବେ, ତଲେ ଯେନ୍ ଛେନା ପାଣି ରଖିଛୁଁ, ସେଟାକେ ପହେଲା କାଢ଼ିଦେବେ। ତ ମୋରଟା ଇଟା ହେଇଗଲାନ। ଏବେ ଇଟାକେ ମୁଇଁ ଟିକେ ବେଲ୍ ଲାଗି ଥଣ୍ଡା ହେବାର୍ ଲାଗି ଛାଡ଼ି ଦଉଛେଁ। ଇଟା ପୁରା ଥଣ୍ଡା ହେଇଗଲାନ, 2-3 ଘଣ୍ଟା ପରେ ମୁଇଁ ଇଟା ଫେର୍ କରବାର୍ ଷ୍ଟାର୍ଟ କରୁଛେଁ। ଦେଖୁନ୍, ଏହେଦେ କାଁ କର୍ମା, ଇତାକେ ଯଦି ମୁଇଁ ଏନ୍ତା ଗୁଲି ବନଉଛେଁ, ଇଟା ନାଇଁ ହେଇପାରବାର୍, ବିଲକୁଲ ବି ହେଇ ନାଇଁ ପାରବାର୍। ତ ଇଟାକେ ସାନ୍ ସାନ୍ ଗୁଲି ଯେହେତୁ ଆମକୁ ବନାବାର୍ ଅଛେ, ତ ପହେଲା ଇଟାକେ ଭଲସେ ଚଟକିବାର୍ ଲାଗି ପଡ଼ବା। ତ କେନ୍ତା କରି ଚଟକିବେ? ଅଟା ଯେନ୍ତା ଆମେ ଚଟକିସୁଁ, ହେନ୍ତା ଏକା ଚଟକିବାକେ ପଡ଼ବା, ବାକି ଟିକେ ମେଦବାକେ ପଡ଼ବା। ମେଦବା ବେଲେ ରେଥି ରେଥି ଚଟକିବାଟାକେ ମେଦବାରଟା କୁହାହେସି। ତ କେନ୍ତା କରି ମେଦବେ, ମୁଇଁ ଆପଣଙ୍କୁ ବତେଇ ଦଉଛେଁ। ହାତର ଦୁଇଟା ଜାଗାରେ ଆପଣ ଇତାକେ ଭଲସେ ମେଦି ପାରବେ, ଯେନ୍ତା କି ପାପୁଲି ଲାଷ୍ଟରେ, ଦେଖୁନ୍, ଇ ଜାଗାରେ, ନାହେଁ ତ ଇ ଯେନ୍ ଆଙ୍ଗ୍ଠି ମାନଙ୍କର ଷ୍ଟାର୍ଟିଂରେ ଇ ଜାଗାରେ, ଇ ଦୁଇଟା ଜାଗାରେ ଆପଣ ଇତାକେ ମେଦି ମେଦି ପ୍ରାୟ ଅଧା ଘଣ୍ଟାରୁ 45 ମିନିଟ୍ ଇ ଜିନିଷ୍ କରବାକେ ପଡ଼ବା। ଇଟା 15 ମିନିଟ୍ ହେଲାନ, 15 ମିନିଟ୍ରେ ବି କାମ୍ ନି ବାଜେ। ଦେଖୁନ୍, ମୁଇଁ ଗୁଲି ବନେଇକରି ଆପଣଙ୍କୁ ଦେଖଉଛେଁ, ସେଟା ଚିଡ୍ଡା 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 ଦିଶବା। ଆମକୁ ପୁରା ପାଲିସ୍ ହେବାର୍ ତକ୍ ଇତାକେ ମେଦବାର୍ ଅଛେ। ଦେଖୁନ୍, ଇଟା ଚିଡ୍ଡା ଚିଡ୍ଡା ଦିଶୁଛେ ନା? ଇଟା ଯଦି ଆମେ ଶିରାରେ ପକେଇଦେମା ତ ଫାଟିଯିବା। ତ ହେଥିର୍ ଲାଗି ଆହୁରି ମୁଇଁ ଇତାକେ 15ରୁ 20 ମିନିଟ୍ ମେଦମି ତାଲି। ତ ଇଟା ଆହୁରି 20 ମିନିଟ୍ ହେଇସାରଲାନ, ଆଉ ଇତାକେ କଣ୍ଟିନ୍ୟୁଅସଲି ମୁଇଁ ଏନ୍ତା ଚଲେଇଛେନ। ତ ଏହେଦେ ଆଉ ଥରେ ଟ୍ରାଏ କରି ଦେଖୁଁ, ଗୁଲି ବନେଇକିନା ସେଟା ହଉଛେ କି ନାଇଁ ଆମକୁ ଜନା ପଡ଼ିଯିବା। ଯଦି ପାଲିସ୍ ହଉଛେ ତ ରେଡ଼ି ହେଇଗଲାନ, ଆମେ ସବୁକେ ସାନ୍ ସାନ୍ ଗୁଲି ବନେଇଦେମା। ତ ଦେଖୁନ୍, ଇଟା ମୁଇଁ ବନାଲିନ, ଆପଣଙ୍କୁ ଦେଖଉଛେଁ। ଏହେଦେ ବହୁତ ବେଟର୍, ବହୁତ ପାଲିସ୍ ହେଇଛେ ଆଉ ପରଫେକ୍ଟ ହେଇଛେ। ତ ଏହେଦେ ଆମେ ବାକି ସବୁକେ ବି ଏନ୍ତା ସାନ୍ ସାନ୍ ଗୁଲି ବନାମା। ରସମଲେଇ ବନଉଛୁଁ ବେଲେ, ସାନ୍ ସାନ୍ ଗୁଲି ବନାବାରଟା ତ ବାଜିବା। ତ ଇଟା ମୁଇଁ ଦେଖୁନ୍, ମାନେ ଇଭିନ୍ ଦରକାର ନାଇଁ ଆମକୁ, ସାନ୍ ବଡ଼ ଯେନ୍ତା ଆକାର ଆପଣଙ୍କୁ ଠିକ୍ ଲାଗ୍ବା, ହେନ୍ତା ବନାତେଲ୍ ଯିବେ। ମୁଇଁ ଇତାକେ ଏନ୍ତା ପୁରା ସାନ୍ ସାନ୍ ସେପ୍ ଦଉଛେଁ, ଗୋଲ୍ ଗୋଲ୍। ଆପଣ ଚାହିଁବେ ଇତାକେ ପେଡ଼ା ଲେଖେ ଚେପ୍ଟା ଚେପ୍ଟା କରିପାରବେ। ମୋର୍ ସାନ୍ ଭଉଣୀ କାକାର ଝିଅ ଇତାକେ ଇଟଲି ମିଠା ବୋଲିକିରି ବି କହୁଥିଲା ଛୁଆ ଯେତେବେଲେ ଥିଲା। ତ ଆପଣ ସେନ୍ତା ସେପ୍ ବି ଦେଇପାରବେ। ଆପଣ ରସଗୁଲ୍ଲାର ବି ବଡ଼ ବଡ଼ ଗୋଲ୍ କରିକିରି ବି କରିପାରବେ। ହେଲା, ଇତାକେ ଆମର୍ ଆଡ଼େ କିଏ କିଏ କହେସନ୍ ବାଟି ରସମଲେଇ ବି କହେସନ୍, କିଏ କିଏ ଅଙ୍ଗୁରୀ ରସମଲେଇ ବି କହେସନ୍। ତ ଇ ଜିନିଷଟା ଆମର୍ ବଲାଙ୍ଗୀରର ଅଶୋକ ହୋଟେଲର ବହୁତ ଫେମସ୍। ତ ମୁଇଁ ସେ ଷ୍ଟାଇଲର ଏକା ଇଟା ବନଉଛେଁ। ତ ଆପଣଙ୍କୁ ଯେନ୍ ବି ସେପ୍ ଭଲ୍ ଲାଗ୍ବା, ଆପଣ ସେ ସେପ୍ ଇତାକେ ଦେଇପାରବେ। ତ ମୁଇଁ ଇ ସବୁକେ ଏନ୍ତା ସାନ୍ ସାନ୍ ଗୁଲି ମାନେ ଯେତେ ଜଲ୍ଦି ହେବା ବନେଇ ଦେସି। ଆଉ ସେତେ ଭିତରେ ଆମେ ଆମର୍ ଗୁଟେ ସାଇଡ଼୍ରେ ବସେଇଦେମା ଆମର୍ ରାବଡ଼ି ବନାବାରଟା, ଆଉ ଗୁଟେ ସାଇଡ଼୍ରେ ଆମର୍ ଚିନି ଶିରା ବସାବାର୍ ଷ୍ଟାର୍ଟ କରିଦେମା। ଏତ୍କିଟେ କଲିନ, ଝାଲ୍ ବି ଦେଖି ପାରୁଥିବେ। ତ ପ୍ଲିଜ୍ ଇ ଝାଲ୍ର ଖାତିର୍ ଦୟାକରି ଲାଇକ୍ଟେ କରିଦେବେ, ଯେ ଲାଇକ୍ ନାଇଁ କରବା ସିରିୟସ୍। ଦେଖୁନ୍, ଇଟା ସବୁ ଗୁଲି କରିକିନା ରେଡ଼ି କରିଦେଲିନ। ତ ଏବେ ଆମେ ରାବଡ଼ିର ବ୍ୟବସ୍ଥା କର୍ମା। ସେଥିର୍ ଲାଗି ଇଟା ମୁଇଁ ସେହି ବର୍ତନ ନେଲି ଯେନ୍ଥିରେ ଛେନା ଛିଡ଼େଇଥିଲି, ତାକେ ଧୁଇକିନା ଫେର୍ ଥରେ ରେଡ଼ି କରିଦେଲିନ। ଛେନା ଗୁଲି ବନାବାର୍ ଲାଗି ମୁଇଁ 2 ଲିଟର କ୍ଷୀର ନେଇଥିଲି ଆଉ ସେଟାକେ ଛେନା ଛିଡ଼େଇଥିଲି। ଆଉ ରାବଡ଼ି ବନାବାର୍ ଲାଗି ଇଟା ମୁଇଁ 1 ଲିଟର କ୍ଷୀର ନଉଛେଁ, ଓମ୍ଫେଡ଼ରଟା, ସେଟା ଗାଈ କ୍ଷୀର ନେଇଥିଲି। ଆଉ ଇଟା ଓମ୍ଫେଡ଼ର କ୍ଷୀର ନିଆ ହଉଛେ 2 ଲିଟର, ସରି, 1 ଲିଟର, ମାନେ ଅଧା ଅଧା ଲିଟରର ଦୁଇଟା ପ୍ୟାକେଟ୍। ଗ୍ୟାସଟା ଆମର୍ ଅନ୍ ଥିଲା, ତ କ୍ଷୀର ଟିକେ ଉଷୁମ ହେଇଗଲାନ। ଆଉ ଇ ଉଷୁମ କ୍ଷୀର ଉପରେ ଏକା ମୁଇଁ 3ରୁ 4 ଚାମଚ ପକଉଛେଁ ଅମୁଲ ପାଉଡର। ତ ଅମୁଲ ପାଉଡର ପକାଲେ କାଣା ହେବା, ଆମର୍ ଯେନ୍ ରାବଡ଼ି ବନବା ତାର୍ ଟେକ୍ସଚରଟା ଟିକେ କ୍ରିମି ହେବା, ସେଥିର୍ ଲାଗି ବୋଲିକିରି ମୁଇଁ ଇ ଜାଗାରେ ଅମୁଲ ପାଉଡର ପକାଲି। ଆଉ ଇତାକେ ଆଉ ବେଶୀ କିଛି କରବାର୍ ନାଇଁନ, ଇତାକେ ବସ୍ ଲୋ ମିଡିୟମ, ମାନେ ଲୋ ଫ୍ଲେମ୍ରେ ଇତାକେ ବସେଇ ଦେବାର୍ ଅଛେ ଆଉ ଫୁଟବାର୍ ଲାଗି ଛାଡ଼ି ଦେବାର୍ ଅଛେ। ଇଟା ପୁରା ଆଉଟି ଆଉଟି ଆଉଟି, ମାନେ 1 ଲିଟର କ୍ଷୀର ଯେନ୍ ନିଆ ହେଇଛେ, ସେଟା ପୁରା ପ୍ରାୟ ଅଧା ତ ନାଇଁ, ତାନୁ ବି କମ୍ ହେବା, 300ରୁ 400 ml ଏତ୍କି ହେଇଯିବା କଥା। ତାର୍ ବାଟେ ଫୁଟୁଥାଉ, ଏବେ ଆମେ ଚାଲୁନ୍ ଶିରାର ବ୍ୟବସ୍ଥା କର୍ମା। ତ ଶିରା ଲାଗି ମୁଇଁ ଏଇଟା ଆଉ ଗୁଟେ ନନ୍‌ଷ୍ଟିକି କଢ଼େଇଟା ମୋର୍ ନେଲିନ, ଆଉ ଏଥିରେ ଏବେ ଶିରା ଆମେ ବନାମା। ଶିରା ବେଲେ ପୁରା ଆମକୁ ମୁଟା ଶିରା ବନାବାର୍ ନାଇଁନ। ରସଗୁଲା ବନାବାର୍ ଲାଗି ଯେନ୍ ଶିରା ୟୁଜ୍ ହେସି ସେଟା, ତାର୍ ମେଜରମେଣ୍ଟ ହଉଛେ 2 କପ୍, ସରି, 4 କପ୍ ପାଣି ଯଦି ନେଲା, 2 କପ୍ ଏଥିରେ ପଡ଼ବା ଚିନି। ତ ମୁଇଁ ଇ ଜାଗାରେ ହେନ୍ତା ନେଇଛେଁ, 4 କପ୍ ନଉଛେଁ ପାଣି ଆଉ 2 କପ୍ ନଉଛେଁ ଚିନି। ଶିରାରେ ଆର୍ ଆମର୍ ମୁଡ଼କାନ୍ ବଥେଇ ହେବାର୍ ନାଇଁନ, ଇତାକେ ବସ୍ ଫୁଟବାର୍ ଲାଗି ଛାଡ଼ି ଦେବାର୍ ଅଛି। ଏବେ ଦେଖୁନ୍, ଇଟା ପ୍ରାୟ 15 ମିନିଟ୍ ହେଇଗଲା, ଆଉ ଶିରାଟା ବି ଫୁଟିକିରି, ମାନେ ମସ୍ତ ଚିପ୍ ଚିପ୍ ହେଇ ସାରଲାନ, ମାନେ ଟିକେ ମୁଟା ଆମକୁ କରବାର୍ ଅଛେ। ଚିନି ଆଉ ପାଣିଟା ଯେନ୍ତା ଭଲସେ ମିଶି ଯାଇଥିବେ। ତ ଏବେ ଏଥିରେ ଯେନ୍ ଆମେ ଛେନାର ବାଟି ମାନେ ବନେଇଥିଲା, ସେଟାକେ ପକେଇଦେମା। କସସ୍ଲି ପକାବେ, ବେଶୀ ଉପରୁ ସେଟାକେ ଛାଡ଼ି ଛୁଡ଼ା ନାଇଁ ଦେବେ। ତ ଏନ୍ତା ଆକାରେ ମୁଇଁ ମୋର୍ ସବୁ ବାଟି ଯେତେ ବି ବନେଇଥିଲି, ସବୁକେ ଇନ ପକେଇ ଦଉଛେଁ। ଏବେ ଇତାକେ ହାଇ ଫ୍ଲେମ୍ରେ 5ରୁ 7 ମିନିଟ୍ ଆମକୁ ଫୁଟାବାର୍ ଅଛେ। ଆଉ ଫୁଟାବାର୍ ଆଗରୁ ଟିକେ ଚେକ୍ କରିଦେବେ, ଛେନାଗୁଲି ମାନେ ତାର୍ ଭିତରେ ଲାଗି ନାଇଁ ଯିବାର୍ କଥା। ଇତାକେ ଫୁଟାଲା ପରେ ଇତାର୍ ଯେନ୍ ଶିରାର ମିଠାପନ୍ ଥିବା, ସେଟା ଛେନାକୁଲି ଭିତରେ ପଶିଯିବା। ଗୁଟେ ଜିନିଷଟେ ମାର୍କ କରିଥାଉନ୍, କେତେ ଗ୍ୟାପ୍ ଅଛେ ଗୁଲିମାନଙ୍କର ଭିତରେ। ଆଉ ଏବେ ଇତାକେ ଆମେ ଢାଙ୍କିକିରି ଟିକେ ବେଲ୍ ଫୁଟେଇଦେମା। ଏବେ ଦେଖୁନ୍, 7 ମିନିଟ୍ ହେଇଗଲାନ, ଆର୍ ଏବେ ଚେକ୍ କରୁନ୍, ସେ ଗୁଲିମାନଙ୍କର ସାଇଜ୍ କେନ୍ତା ପ୍ରାୟ ପୁରା ଦେଢ଼ ଗୁଣ୍ ହେଇଯାଇଛେ। ଆଉ ଇଟା ପୁରା ପରଫେକ୍ଟ ଆକାରେ ହେଇସାରଲାନ। ଆଉ ଏବେ ଏଥିରେ ବେଶୀ ଲାଗଲେ ଇଟା ପ୍ରୋବ୍ଲେମ୍ ହେବା, ତ ମୁଇଁ ଇତାକେ ଏନ୍ତା ଏକା ଛାଡ଼ି ଦଉଛେଁ। ଏବେ ଇଟା ରାବଡ଼ିରେ, ମାନେ ଯେନ୍ କ୍ଷୀରରେ ରାବଡ଼ି ବନାବାର୍ ଲାଗି ରଖିଛୁଁ, ସେଥିରେ ମୁଇଁ ଇଟା ଚିନି ଦେଇଦେଲିନ, ହେଥିର୍ଲାଗି ବୋଲିକିରି ଇତାକେ ଲଗାୟତ ମୁଇଁ ଘାଣ୍ଟୁଥିବାର୍ ପଡ଼ବା। ଯଦି ଇତାକେ ଭଲସେ ନାଇଁ ଘାଣ୍ଟମା, ତ ଇଟା ତଲି ଲାଗିଯିବା, ଆଉ ଯେ କ୍ଷୀରଟା ଆମର୍ ପୁଡ଼ା ପୁଡ଼ା ସ୍ମେଲ୍ ହେବା। ତ ପ୍ରାୟ 5 ମିନିଟ୍ ଘାଣ୍ଟଲା ପରେ ଦେଖୁନ୍, ରାବଡ଼ିର କଲର୍ଟା ପୁରା ୟେଲୋ ଲେଖେ ହେଇଗଲା। ଆଉ ମୁଇଁ ଇଥିରେ ଏବେ ଆମର୍ ଯେନ୍ ଛେନା ବଲ୍ସଟା ରେଡ଼ି କରିଥିଲା ଶିରାରେ ପକେଇକିନା, ସେଟାକେ ଶିରାରୁ ଛାନି ଆନିକିନା ରାବଡ଼ିରେ ଦେଇ ଦଉଛେଁ। ତ ଇଟାକେ ଏକା ରସମଲେଇ କୁହା ହେସି। ଆମର୍ ବଲାଙ୍ଗିରିଆ ଷ୍ଟାଇଲ୍ ରସମଲେଇ ଆପଣମାନଙ୍କୁ ବତାଲି। ଆପଣମାନେ ପ୍ଲିଜ୍ ଇଟାକେ ଘରେ ନିଶ୍ଚୟ ଥରେ ଟ୍ରାଏ କରବେ, ଆଉ କେନ୍ତା ଲାଗଲା ମତେ ସିଓର ବତାବେ। ଟିକେ ଫ୍ଲେଭର୍ ଲାଗି ଆଉ ଟିକେ ଭଲ୍ ଦିସ୍ବା ବୋଲି ମୁଇଁ ଏଥିରେ କାଜୁ ଟିକେ ଆଉ ପିସ୍ତା ବାଦାମ ଟିକେ କାଟିକିନା ପକେଇ ଦଉଛେଁ। ତ ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ଟେ କରିଦେବେ। ଯେନ୍ମାନେ ବି ନୂଆ ମୋର୍ ଚ୍ୟାନେଲ୍କେ ଆସିଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ମୁଲୁ ଶେଷ ମୋର୍ ଇ ରେସିପିଟା ଆଉ ମୋର୍ ଇ ଖୁସି ଖବରଟା ଶୁନଲେ, ଦେଖଲେ, ଜାନଲେ, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ।